ହଁ। ହେଥିର୍ ଲାଗି ଭିରକୁଛ। ଆଗୋ ମାମୁଁ, ଆର୍ କାଁ ହେସି ଜାନିଛ? କେନ୍ତା ବୁତା? ଏ ମାନି ଧନୀକୁ ଦିଅ ଧନ ଗୋ, ଅନ୍ଧକୁ ଦିଅ ନୟନ। ଆରେ ତଳେ ଡାକୁଛ ବାବା, ଦାତା ଶୁଣ ପଞ୍ଚମାନ। ଆଗୋ ମାମୁଁ, ସେ ବାବା ଶୁନୁଛ? ତମକୁ କେନ୍ତା ଲାଗୁଛେ? ଆଗୋ ମାମୁଁ, ତମକୁ କେନ୍ତା ଲାଗୁଛେ ପିଲା? ମତେ ତ ନିହିଲା ନିହିଲା ବାଗି ଲାଗୁଛେ ବୁଆ। ତମକୁ ନିହିଲା ନିହିଲା ବାଗି ଲାଗୁଛେ? ହଁ। ଆଗୋ ମାମୁଁ, କାଁ ହେଲା ଯେ ନାଇଁ ହେବାର ପିଲା? କେନ୍ତା ଡାକଲ ବାବାକେ? ଆଗୋ ମାମୁଁ, ଆକୁଲେ ବିକୁଲେ କାନି ବୁବି କରି ଡାକଲାନି ଗୋ ପିଲା। ହଁ। ସେ ବାବା ନାଇଁ ଶୁନଲେ। ଏକ ମନ ଏକ ଧ୍ୟାନ ଡାକ, ବାବା ଶୁନବେ। ଏକ ମନ ଏକ ଧ୍ୟାନ ଏକ ଲୟ ହେଇକରି ଡାକଦେଲେ ବାବା ଶୁନସନ୍। ହଁ। ହେନ୍ତା କେଁ? ହଁ ବେଟା। ଆଗୋ ମାମୁଁ, ହଁ। ସେ ବାବା ତ ନାଇଁ ଶୁନଲେ ପିଲା। ହଁ। ବେଲେ ସେ ମାକେ ଥରେ ଡାକଦେମି କେଁ ବୋଲୁଛେଁ। ଡାକ ଦେ, ମା, ଡାକ ଦେ। ଯାହାର ମା ନାଇଁ, ତାର ନାଁ ନାଇଁ ବୋଲସନ୍ ଗୋ ପିଲା। ହଁ। ହେଥିର୍ ଲାଗି ସେ ମା ଜଗତ ଜନନୀ ଟିକେ ଡାକଦେମା କେଁ ବୋଲୁଛେଁ। ଡାକ ଦେ। ସତେ ଶୁନବେ ତ? ହଁ। ଫିକି ହେବେ? ହେବାର ବାଗି ଲାଗୁଛେ ତ ବୁଆ। ହେନ୍ତା କେଁ? ବାବା ଅସ୍କଟାଉଛନ୍ ଗୋ। ହେଥିର୍ ଲାଗି ନାଇଁ ଶୁନବା। ଓ! ଆଗୋ ମାମୁଁ, ଓ! ବେଲେ ଇହାଦେ ସଫା କରି ଡାକଦେମା, ଶୁନବେ? ସଫା କରି ନାଇଁ ଡାକ ବୁତା, କ୍ଲିୟର କରି ଡାକ, ମଲ କଣ୍ଠ ନାଇଁ କର, କୋଇଲି କଣ୍ଠରେ ଡାକ। କୋଇଲି କଣ୍ଠରେ ଡାକଦେଲେ ଶୁନସ? ହଁ। ସତେ? ଓ! ଆଗୋ ମାମୁଁ, ଓ! ହେନ୍ତା ବେଲେ ଡାକଦେମା ନାଇଁ କେଁ? ଡାକ ଦେ, ଡାକ ଦେ। ଏ ସେନୁର ମୁହିଁ ଗୋ। ଗୋ? ସୋରକେ ସୁତର ନାଇଁ ଆର୍ ତେଲ୍ ଘିନି ଗଲେ ବୁତଲ ନାଇଁ। ହଁ, ହେଟା ଜିନିଷଟେ ହଜେଇଛନ୍ ପାଇଲ କେଁ? ଆଗୋ ମାମୁଁ। ସାମାନଟେ ହଜେଇ ଦେଇଛନ୍, ହେଥିଲାଗି ମନ ଦୁଃଖ ଅଛେ। ହେଥିଲାଗି ମନ ଦୁଃଖ ଅଛେ। ହଁ, ସେଟା। ଆଗୋ ମାମୁଁ। ମାଚିସ୍ ଖାଡ଼ି। ସେ ସାମାନ ଖୁଜଲା ବେଲେ ଖୁଜବେ ମାମୁଁ। ହଁ। ଇହାଦେ ତ ସାମାନ ଦେଖୁଛନ୍। ନାଇଁ ପାଇଲେ ହେନ୍ତା ହଉଛନ୍ ରେ ମା। ହେଥିର୍ ଲାଗି। ଆଗୋ ମାମୁଁ। ବେଲେ ସେମାନେ ଶୁଣୁଛ? ମୁହଁକେ ମୁହଁକେ ହେଲେ ନନି ଦେଖ ବାବା। ମୁହଁକେ ମୁହଁ ହେଲେ ନ। ଆଗୋ ମାମୁଁ, ସବେ ଯେନ୍ତା କରସନ୍, ମୁଇଁ ଗୁଟେ ଏକଲା କରସି ପିଲା। ହେନ୍ତା କେଁ? କାଁ କରସି ଜାନଛ? କେନ୍ତା ରେ ମା? ଆର୍ ସୁଖେ ଥିବା ଲାଗି ସଭେ। ଆଗୋ ମାମୁଁ। ଦୁଃଖ ଜରା। ମା ଶୁନଲେ। କାଁ ବୋଇଲ ମା? ମା ଶୁନଲେ କେଁ ବୋଇଲି ଗୋ? ମା କେତେବେଲେ ଶୁନଲେ, ମାସି ବି ନି ଦେଖବାର୍। ମାସି ବି ନି ଦେଖବାର୍। ହଁ, ହଁ। ଆଗୋ ମାମୁଁ। ବେଲେ ସେ ବାବାକେ ବି ଡାକଦେଲି, ନାଇଁ ଶୁନଲେ। ହଁ। ସେ ମାକେ ବି ଡାକଦେଲି, ନାଇଁ ଶୁନଲେ ପିଲା। ହଁ ବେଟା। ବେଲେ ସେ ବାବାକେ କେନ୍ତା କରି ଡାକଦେଲେ ଶୁନବେ ଗୋ ମାମୁଁ? ବାବା ତଲମୁଆଁ ହେଇ ପଡ଼ିଛନ୍। ବେଲେ କେନ୍ତା କଲେ ଉପର ମୁଡ କରବେ? ଲେବଡ଼େଇ କରି ପଡ଼ିଛନ୍। ହେଥିର୍ ଲାଗି ହେନ୍ତା ହଉଛେ ମୁହଁ। ହେ! ଆଗୋ ମାମୁଁ। ଗାଡ଼ି ନି ପହଞ୍ଚି ପେଟ୍ରୋଲ ପକେଇ ଦେଇଛ, କେନ୍ତା ହେବା? ହେନ୍ତା କେଁ? ଆଗୋ ମାମୁଁ। ସେ ମାକେ ଆର୍ ସେ ବାବାକେ ମିଶେଇ କରି ଡାକଦେଲେ କେନ୍ତା ହେବା ବୋଲୁଛେ ଗୋ ପିଲା? ଦୁଇଟାକେ ପରେ କେ। ହେ! ତୋର ମନ ଅଛେ ବୋଲେ ରେତି ଦେ ବୁତା, ଡାକି ଦେ। ରେତି ଦେମି କି ଡାକି ଦେମି ମାମୁଁ? ଡାକି ଦେ ବଇନି ଗୋ ମା। ଡାକଦେଲେ ଶୁନବେ? ଶୁନବା ଲାଗି ଲାଗୁଛେ। ହେନ୍ତା କେଁ? ହଏ। ବେଲେ ଡାକି ଦେଖୁ ମାମୁଁ। ନାଇଁ ଶୁନଲେ ମୁଇଁ ମୋର୍ ବାଟେ, ତମେ ତମର୍ ବାଟେ, ଆର୍ ବାବା ବି ବାବାର ବାଟେ। ନୂଆ କ୍ୱାର୍ଟର କେନ୍ତା ହେବା ବୋଲୁଛେ ଗୋ ମା? ହେଥିର୍ ଲାଗି ହେନ୍ତା ହଉଛେ। ନୂଆ କ୍ୱାର୍ଟର ହେଲେ ବି କିଛି ନାଇଁ ହେ ପିଲା, ମାଡ଼ି ଚାଲ ଗୋ। ଜୋସ୍ ନାଇଁ ଲାଗଲେ କାଁ କରବ ପିଲା? କାଁ ବୋଇଲ? ଜୋସ୍ ନାଇଁ ଲାଗଲେ କାଁ କରବ ବୋଲୁଛେ। ଏ ବୁଆ, ଭିଟାମିନ୍ ଟ୍ୟାବଲେଟ୍ ଖ। ହେନ୍ତା କେଁ? ଜୋସ୍ ନାଇଁ ହେବା କାଁ ଗୋ? ବେଲେ ଡାକ ଦେମା ନାଇଁ କେଁ ଗୋ ମାମୁଁ? ଆର୍ ଭାଙ୍ଗି ଦେଲୁ, ଭାଙ୍ଗି ଦେଲୁ ରେ କାହ୍ନୁ। ମୋର୍ ଭାବନା। ଏକା ନାଇଁ ଭାଙ୍ଗେ ରେ ମା। ହେନ୍ତା କେଁ? ହଁ। ବୋଇଲେ ପୂଜା ବିଧି ସାରି ଦମୁ ଆମେ। ଏକ ମନ ଏକ ଧ୍ୟାନରେ ଡାକି ଦେ, ନାଇଁ ଶୁନଲେ ବୋଇଲେ ସୁଆଲି ଦେବୁ, ବାବା ଉଠି ପଡ଼ବେ। ଆର୍ ନାଇଁ ସୁଆଲେ ନ ମାମୁ। ଇହାଦେ ନାଇଁ ଶୁନଲେ, ହଁ। ମୁଇଁ ମୋର୍ ବାଟେ ଯିମି ନ ପିଲା। ଏକ ମୁହାଁ ହେଇ ଗୋଟେ। ସତେ କେଁ? ହଁ। ବୋଇଲେ ଯିମା ନାଇଁ କେଁ? ଚାଲ୍, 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 ଚାଲ୍। ବଡ଼ ଦେଉଲିଆ ବଡ଼ ଠାକୁର। ଆଗୋ ମାମୁଁ, ହେଲେ ମୋର୍ ବେଲକେ କାଁ ହେଲା ଯେ ମୌନ ହେଇକରି ବସି ଦଉଛନ୍ ପିଲା? ହେଲା ବୋଲବୁ ତ, ନହେଲେ ଡବଲ। ହେନ୍ତା କେଁ? ମୋର୍ ବେଲକେ କାଁ ଯେ? ତାର ବଢ଼ି ଚାଲି କରି ଯାଉଛେ ବୋଲ। କାଁ ବୋଇଲା ବୁତା? ତାର ଧୀରେ ଧୀରେ ବୋଲୁଛେ। ଧୀରେ ଧୀରେ ନି ହେବା କେ, ଯାହିଁ ତାହିଁ ହେଲା, ଯାହିଁ ତାହିଁ ପିଟି ହେବା କି ନି? ହେଦିଲେ ଧୀରେ ଧୀରେ। ମଡ଼ଗାଡ଼ ପିଟି ହେଇଯିବା। ଆଗୋ ମାମୁଁ। ଆର୍ କାଁ ହେଇଥିଲା ଜାନଛ? କେନ୍ତା ବୁତା? ଆର୍ ରଖେ ଯା ଯା। ଇଏ ବାତ ମୋଟା ମୋଟି ଅତକା ଯେ ଶୁଭେଲ ଗୋ ମାମୁଁ। ନି ଗୋ, ଓଡ଼ିଆ କହୁଛେ ରେ ମା, ସେ ବେଲେ ଇଂଲିଶରେ ଯାଉଥିନି। ହେନ୍ତା କେଁ? ହଁ। ଆଗୋ ମାମୁଁ, ସେ ବାବାକେ, ସେ ମାକେ 7 ଦିନ 7 ରାତ ଉପାସ ରହିଲେ ବି ନାଇଁ ଶୁନନ୍ ନ ପିଲା। ଓଏ। ମୁଇଁ ଯାଉଛେଁ ନ ଗୋ ମାମୁଁ। ଯିବ ନ? ହେ, ହେ। ହୋ ଗୋ ଭୁଇ। ଶୁଣଲ, ଭୁଇ ବହିନୀ ବି ନି ଶୁଣଲ। ଯେ ମାମୁଁ ଗୋ, କାଁ ଡାକୁଥିଲ ପିଲା? କିଏ ତମେ? ଇ ଘରର ମାଲିକ କିଏ ନା ମୁଇଁ। କିଏ? ନିନି ଏ। ନିନି? ହାୟ। ଭଲ ତ ପୁତ୍ରବତୀ ହୋ। କାଁ ବୋଇଲୁ? ଉଷ ବାଲାକେ ଭେର ଘେ। ଏ ମା। ତମର ନମ୍ବର କଥାବାର୍ତ୍ତା ନାଇଁ ନ। ହାୟ। ତୁମର ବହୁକେ ଟିକେ ଡାକ ତ, ଖାତା ପତର ଦେଖମି। ମାମୁଁ ଗୋ। ବରୁଣ ପରେ ଦସ୍ତଖତ ମାରବା ବୁଆ। ଇ ମେଲା ଖାଉମାନଙ୍କର କଥା କୁହାସ ମାମୁଁ। ଆଁ? ମେଲା ଖାଉ ନି ବଲବା, ବନ୍ଧା ଖାଉ ବଲବୁ ବତା। ସତେ? ଓଏ। ମାମୁଁ ଗୋ, ଇ ଘରର ମାଲିକ ମୁଇଁ ଏ। ହେ ମୋର୍ ସମୀର ପିଲା ରେ, ମୋର୍ ବରୁଣ ପରେ ଦସ୍ତଖତ ଲେଖା ମାରବେ ବୁଆ। ସତେ? ଆଗୋ ମାମୁଁ, ହେଟା ରଖ ଖାତା, ଯେ ଆଇଲେ ଦସ୍ତଖତ ମାରବା, ତୁମେ ବି ମାରବ। ହେ, ଯେମିତି ଆର୍ ଭୂଗୋଳ କେନ୍ତା ଅଛେ ଦେଖମି ବୁଝो। ସତେ କାଁ? ଯେ ମାମୁଁ ଗୋ, ମୋର୍ ବହୁତ ଘରର ବହୁ ଆସେ ନା ପିଲା। ତୁମେ ତାକର କାଁ କାମ ରଖିଛ ବୋଲୁଛେ? ମନେ କଥାବାର୍ତ୍ତା ନାଇଁ ନ, କାହିଁ ଆଇଥିଲେ ଟିକେ ପଚରାମି, ଡାକ ଦିଅ। ହେନ୍ତା? ଓଏ। ଯେ ନା ରେ ବହୁ। କୁହ। ମାମୁଁ ଗୋ। ମାମୁଁ ନାଇଁ ବଲବୁ ଗୋ। ଏବେ କାକା ବଲବୁ। ଇନ ରେ ବୋଲା ଗୋ। ସୁତର ଅଛେ ରେ ମା। ସତେ କେଁ? ଆରେ ତ ହଁ। ଆରେ ତୁମେ ମୋର୍ ବହୁକେ ଦେଖିଛ? କାଁ ବୋଲ? ମୋର୍ ବହୁକେ ଦେଖିଛ କାଁ ବୋଲିଛି? ତୁମର ବହୁ ତ ସେଟା ବି ନି ଦେଖି। ତାର ଦୁଇ ଆଙ୍ଗୁଲ। ରଇଛା ଦୁଇ ଆଙ୍ଗୁଲ ବୋଲେ କାଣା? ତାର ପାସପୋର୍ଟ ଫଟୋ ନି ଦେଖି। ମା ସତେ। ଓଏ। ହାୟ ତୋର ହନ୍ଦି ମଖା ଗାଲ କରି ଦଉଛେ କାଲ। ଇ ଭାଇ ଖାଇ ପରଚା ଧାରେ ଧାର ନାକେ ନିଥରେ ଗୁରେଇଛେ ମାମୁଁ। ସ୍ୱର୍ଗ ସୁତର ତଲ ଗିନି ଗୁଡ଼ା ବୁତଲେ। ଇ ତାର ବୁତଲ ଅଛି, ତାର ଚୁଟା ନି ବଏଲା। ମାମୁଁ ଗୋ, ତୁମେ ସତେ ମୋର୍ ବହୁକେ ନି ଦେଖି? ତୁମର ବହୁ ତ ସେଟା ବି ନି ଦେଖି, ତାର ଚାର ଆଙ୍ଗୁଲ। ଚାର ଆଙ୍ଗୁଲ ବୋଲେ କାଣା? ତାର ଭୋଟ ଫଟୋ ନି ଦେଖି। ସତେ? ହେନ୍ତା ନି ବୋଲତ। ହେଟା ଦବ। ଆଗୋ ମାମୁଁ, ମୋର୍ ବହୁକେ ଦେଖଲେ ଖାଲି ମୁହଁ ମାରବାର, କିଛି ନି ମାଗବ। କିଛି ନି, କିଛି ନି, ସେଟା ଟିକେ ତେବେ କହିଦିଅ। ତୋର ହଳଦୀ ମଖା ଗାଲ କରି ଯାଉଛେ କାଲ, ଲଗେଇ ଦେଲା କାମ ଘନି। ରାଧାର ଗୁରା ଚେହେରାକେ ଦେଖଲା ବେଲୁ ମାମୁଁ, ରାତି ସାରା ମୋରେ ସପନି। ତୋର ମାଷ୍ଟରକେ ବି କେନାରେ ମରଣ ହେଇଗଲା। ପେଣ୍ଟିଂ ଗୁଟା କ୍ୱାର୍ଟରକେ ଚେକ୍ କରି ଯାଉଛେ। ହେ ଫଟୋ ଦେଖି ଯାଇଛେ, ଫଟୋ। ସତେ। ଏ ମା। ମାମୁଁ ଗୋ। ହେ ଫଟୋ ଦେଖି ଯାଇଛେ। ହେ ଦର୍ପଣ ଦେଖୁଛେ, ଦର୍ପଣ ଭାଙ୍ଗି ଗଲା ବୋଲି ଥୋଡ଼େ ଜାନୁଛେ। ଗ୍ଲାସରେ ଗାର ପଡ଼ିଗଲା ନ କିନି। ସତେ।